ସବୁ କୋଶଲବାସୀକେ ମୋର୍ ଜୁହାର। ଆମେ ଗୁଟେ ମାସ୍ ହେଲା ଇ ଏପ୍ରିଲ 1କେ ବିରୋଧ କରବାର୍ ଅଭିଯାନରେ ଅଛୁଁ। ଆପଣମାନେ ସଭେ ଜାନିଛନ୍ ଯେ କୋଶଲ ଏରିଆ, ଗଡ଼ଜାତ ଏରିଆ କେଭେ ବି କେନ୍ସି ଉତ୍କଲିଆ ରଜାର ଅଣ୍ଡରରେ ନେଇ ଥାଇ କି ଶାସକ ଅଣ୍ଡରରେ ନେଇ ଥାଇ। ଆମକେ ଚକ୍ରାନ୍ତ କରିକରି ଯେନ୍ ଓଡ଼ିଶା ସାଙ୍ଗେ ମିଶେଇ ଦିଆଯାଇଛେ, ଆମର୍ ସେ ଟାଇମ୍ର ରଜାମାନେ ଯେନ୍ ଐତିହାସିକ ଭୁଲ କରିଦେଇଛନ୍, ଇ କଥା ସଭେ ଆଜି ଜାନି ସାରଲେନ। ତାର୍ ବାହାରେ ବି ଯଦି ଓଡ଼ିଶା ସରକାର ଆର୍ ଇନର୍ କିଛି ଚାଟୁକାର ଅଫିସର ଯଦି ଇ ଏରିଆରେ ଜୋର ଜବରଦସ୍ତି ବନ୍ଦେ ଉତ୍କଳ ଜନନୀ ଗୁଆବେ, ଆମେ ଅତୀତରେ ଗଣମାଧ୍ୟମରେ ବି କହିଛୁଁ ଆର୍ ବିଭିନ୍ନ ସମୟରେ ଦାବିପତ୍ର ବି ଦେଇଛୁଁ ଯେ ଇ ସାଂସ୍କୃତିକ ଆକ୍ରମଣ ବନ୍ଦ କରାଯାଉ ଆମର୍ ଉପରେ ବୋଲିକରି। ଯଦି ଇଟା ଚାଲୁ ରହେବା, ଆଗାମୀ ଦିନରେ ଭୟାବହ ପରିସ୍ଥିତି ସୃଷ୍ଟି ହେବା ଆର୍ ଏଥିର୍ଲାଗି ସରକାର ଦାୟୀ ହେବେ। ଆମେ ଇହାଦେ ବି ଆହ୍ୱାନ କରୁଛୁଁ ଯେ ସରକାର ଆସୁ, ଆମର୍ ସାଙ୍ଗେ କଥା ହଉ। ଆମେ କେଭେ ଉତ୍କଲିଆ ଥିଲୁଁ, କେନ୍ ଉତ୍କଳ ପ୍ରଦେଶର ଆମେ ସିଟିଜନ୍, ଭାରତ ମ୍ୟାପ୍ରେ ସେ ଉତ୍କଳ କେନେ ଅଛେ ସେଟା ଆମକେ ଦେଖେଇ ଦଉ, ସେ ଉତ୍କଳର ରାଜଧାନୀ କେନ୍ଟା ଅଛେ ଦେଖେଇ ଦଉ, ଆର୍ ତାରପରେ ଆମକେ ଆମର୍ ଜବାବ ଦଉ, ବିଭିନ୍ନ ପ୍ରଶ୍ନର ଉତ୍ତର ଦଉ, ଆର୍ ଆମର୍ ଏରିଆରେ ଜବରଦସ୍ତି ଗଉ। ତାର୍ ବାହାରେ ଯେନ୍ ମାନେ ସରକାରୀ ଚାକରିଆ ନେ, ସେ ବାଧ୍ୟ ବାଧକତା ଭିତରେ ନେଇନ, ସେମାନେ ବି ଯେନ୍ ଚାଟୁକାରିତା ଭିତରକେ ଯାଉଛନ୍ ଆର୍ ଦୁଇ ଚାର୍ ପଇସା ଲାଗି ଯାଇକରି ସେନେ ବନ୍ଦେ ଉତ୍କଳ ଜନନୀ ଷ୍ଟେଜ୍ ମାନକେ ଗାଉଛନ୍, ସେମାନକେ ବି ଆମର୍ ଅନୁରୋଧ ଯେ ଦୟାକରି ଇ ସବୁ ପ୍ରକାର କାର୍ଯ୍ୟକ୍ରମରୁ ନିଜକେ ଦୂରେଇ ରଖୁନ୍। ଯେନ୍ ମାଟିର୍ ଖାଉଛନ୍, ଯେନ୍ ମାଟିର୍ କଳା ସଂସ୍କୃତିର୍ ଗୀତ ବାଦ୍ୟ କରିକରି ନିଜର୍ ପହଚାନ ବନଉଛନ୍, ସେଟା ନିଜର୍ ମାଏଟ୍କେ ଭୁଲିକରି, ନିଜର୍ ସଂସ୍କୃତିକେ ଭୁଲିକରି ଅନ୍ୟ ଗୁଟେ ମା ମାଟିର୍ ଜୟଗାନ କରୁଛନ୍। ଇ ପ୍ରକାର ଘେଟିଆ କାମ ଆପଣମାନେ ନେଇ କରୁନ୍। ସେଥିର୍ ଲାଗି ଇ ଏପ୍ରିଲ 1ରେ ଯେନ୍ମାନେ ଉତ୍କଳ ଜନନୀ ଗାଇ ଯାଉଛନ୍, ସେମାନକେ ଆମେ ହାତ ଯୋଡ଼ିକି ରିକ୍ୱେଷ୍ଟ କରୁଛୁଁ ଯେ ଆପଣ ମାଟି ଦ୍ରୋହୀ କାମ ନେଇ କରୁନ୍, ଆର୍ ଯଦି କରବେ, ଆପଣମାନେ ଆମର୍ ଭଲିଆ କୋଶଲ ସଂଗ୍ରାମୀ ମାନକେ ସାମନା କରବେ। ପ୍ରଶାସନକେ ଆଉ ଥରେ ଆମେ କହୁଛୁଁ ଯେ ଆମେ ଯେନ୍ ବିରୋଧ କରୁଛୁଁ, ଯଦି ଆମର୍ ବିରୋଧଟା ଗଲତ ଏ, ପ୍ରଶାସନ ଆମକେ ଡାକୁ, ଆମକେ ବୁଝେଇ ଦଉ ଯେ ଉତ୍କଳ ପ୍ରଦେଶ କେନ ଅଛେ, ଭାରତ ମ୍ୟାପ୍ରେ ଦେଖେଇ ଦଉ, ସେ ଉତ୍କଳର ଜୟଗାନ କାଁ କରି କରମୁ ଯେ ଆମକେ ବୁଝେଇ ଦଉ। ସରକାରର ବି କିଛି ଉତ୍ତରଦାୟିତ୍ୱ ଅଛେ। ଇ ସବୁ ନେଇ କରିକରି ଯଦି ଜୋର ଜବରଦସ୍ତି ସେନେ ପୁଲିସ ଲଗେଇକରି କି ଭଡ଼ାଟିଆ ଗୁଣ୍ଡା କି ଡ୍ରେସ୍ ପିନ୍ଧା ଗୁଣ୍ଡା ଲଗେଇକରି ଯଦି ଆମକେ ପ୍ରତିରୋଧ କରାବା ବୋଇଲେ ଆମେ ବି ଆଗାମୀ ଦିନରେ ଆଗାମୀ ଆଇନର ଆଶ୍ରୟ ନେମୁ। ଆର୍ ଇ ଆମର୍ ଉପରେ ବେଆଇନ ଜୁଲୁମ କରବାରଟା କେନ୍ସି କୋଶଲ ସଂଗ୍ରାମୀ ଉପରେ ଆମେ କେଭେ ବରଦାସ୍ତ ନାଇଁ କରୁ। କୋଶଲ ମାଟି ଏକ ସ୍ୱତନ୍ତ୍ର ପରିଚୟ ଅଛେ, ସ୍ୱତନ୍ତ୍ର ଭାଷା, ସ୍ୱତନ୍ତ୍ର କଳା, ସଂସ୍କୃତି, ଭାସ୍କର୍ଯ୍ୟ, ତାର୍ ସ୍ୱତନ୍ତ୍ର ଟେକ୍ସଟାଇଲ ଅଛେ। ଇ ସବୁକେ ବଜାୟ ରଖବାର୍ ଲାଗି ଆମେ ଆନ୍ଦୋଳନ କରୁଛୁଁ। ଯେନ୍ ମାନେ ମାଟିର୍ ଛୁଆ, ଇ ମାଟିରେ ଜନମ ହେଇଛନ୍, ଇ ମାଟିର୍ଟା ଖାଇଛନ୍, ପିଇଛନ୍, ବଢ଼ିଛନ୍, ମଲା ପରେ ବି ଇ ମାଟିରେ ଯେନ୍ ମାନେ ମିଶବାର୍ ଅଛେ, ସେଇମାନକେ ଆମେ ଆହ୍ୱାନ କରୁଛୁଁ, ଆସୁନ୍ ଆମର୍ କୋଶଲର ସ୍ୱାଭିମାନ ଲାଗି ଲଢ଼େଇ କର୍ମା, ବନ୍ଦେ ଉତ୍କଳ ଜନନୀକେ ଆମେ ତୀବ୍ର ବିରୋଧ କର୍ମା। ଜୟ କୋଶଲ।